ଦେଖୁନ୍, ଏଇଟା ଆମର୍ ଇଟଲି ଆଜି ବନା ହେଇଛେ, ଇଟଲି। ଦେଖୁନ୍, ଆଜକା ଆମର୍ ଘରେ ହେଇଛେ ଇଟଲି ସକାଲ ସକାଲ। ଆଉ ଏଇଟା ହେଇଛେ ପୁରା, ମାନେ ଖୁଲବା ତାଲି ଖୁଲମି। ଆଉ ଏଇଟା ଏତ୍କି ପିଠଉ ଅଛେ, ଆଉ ଥରେ ଫେର୍ ଇହାନି ବନାମି। ଆଉ ନିନି ବି ଇହାନି ଉଠଲାନ। ଆଉ ଆମର୍ ନିନି ଇଟଲି ଖୁଲବାର୍ ଲାଗି ବହୁତ ହିଁ ପସନ୍ଦ କରସି, ତ ସେଥିର୍ଲାଗି ସେ ଉଠଲାନ। ଆନି ଯା ବେଟା ଯା, ମୁହଁ ଧୋଇକୁ ଆସିବୁ ଯା। ଉଠଲାନ, ମୁହଁ ଧୋଇବା, ମୁହଁ ଧୋଇ ସାରିଲେ ଫେର୍ ଇଟଲି ଖୁଲବା। ତ ଚାଲୁନ୍, ମୁଇଁ ଚାହା ଟିକେ ବନେଇ ପକାସି। ଚାହା ନାଇଁ ପିଇଲେ ତ ଭଲ୍ ନାଇଁ ଲାଗ୍ସି। ଚାହା ଟିକେ ବନେଇଦେବି, ପିଇସି। ଆଉ ଦେଖୁନ୍, ଆମର୍ ନିନି ଇହାନି ଫିଟଉଛେ ଇଟଲି, ଆଉ ତାକେ ଇଟଲି ଫିଟାବାର୍ ଲାଗି ବହୁତ ହିଁ ପସନ୍ଦ ଲାଗ୍ସି। ନିନି, କେନ୍ତା ସଫ୍ଟ ହେଇଛେ, ଦେଖା ତ ଟିକେ। ହେଁ? ଭଲ୍ ହେଇଛେ? ମସ୍ତ ହେଇଛେ ନି? ପୁରା ସଫ୍ଟ ହେଇଛେ। ଗୁଟେ ଥର କରିଛେ, ଆଉ ଥରେ କଲେ ତ ହେଇଯିବା ନା ବେଟା? ଆଉ ଦେଖୁନ୍, ଆମର ଇଟଲି ବହୁତ ହି ଆକ୍ଚୁଆଲି ବଢ଼ିଆ ହେଇଛେ। ଦେଖୁନ୍, ପୁରା ସଫ୍ଟ ହେଇଛେ, ମସ୍ତ ହେଇଛେ। ଆଉ ନିନିକେ ତ ଇଟଲି ଫିଟାବାର୍ କେ କେହି ନାଇଁ ପାର, ମସ୍ତ ଖୁଲୁଛେ ବି। ଦେଖୁନ୍, ଟିକେ ବି ଲଟକିବାର୍ ନାଇଁ, ବଢ଼ିଆ ହେଇଛେ। ଆଉ ଇଆଡ଼େ ମୁଇଁ ବସେଇଛେ ଚା, ଚା ବି ହେଇଗଲାନ। ଆଉ ଥରେ ଇଟଲି ବନେଇନେମା, ତାପରେ ହେଇଗଲା। କେତେ ସୁନ୍ଦର ଖୁଲୁଛେ ଦେଖ ଆମର୍ ନିନି ଇଟଲିଟା। ଚା ବି ହେଇଗଲା, ଚାଲ। ଦେଖୁନ୍, ଆଉ ଥରେ ଏଇଟା ବନେଇନେମା। ହେଇଗଲା, ଏଥରେ ଏକା କର୍ମି, ହଉଥାଉ। ଆଉ ଏଇଟା ଏତ୍କି ଫିଟ୍ ହଉ, ଫେର୍ ବି ଅଛେ ତାଲି, ଥୁଇନେମା। ଆଉ ଇଟଲି ବି ଦେଖୁନ୍, କେତେ ସୁନ୍ଦର ହେଇଛେ। ତ ଚାଲ, ମୁଇଁ ଚା ଟିକେ ପିଇଦେସି। ଚା ନା ପିଇଲେ ତ ମତେ ଭଲ୍ ନାଇଁ ଲାଗେ। ମୋର୍ ଚା ବି ହେଇଯାଇଛେ ରେଡ଼ି। ଦେଖୁନ୍, ହେଇଗଲା ଆଉ ଥରେ ଆମର୍ ଇଟଲି। ଚଟ୍ କରୁଛେ ରେ ମା। ତାପରେ ଦେଖୁନ୍, ଇଆଡ଼େ ହେଇଯାଇଛେ ଆମର୍ ଦାଲ୍ ଚଟନି ବି ରେଡ଼ି। ଏବେ ଖାଲି ଟିକେ ଛୁଙ୍କ ଦେଇଦେମା। ସୋ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଇଟଲି ହାନି ହେଇଯାଇଛେ ପୁରା ରେଡ଼ି। ଆଉ ଦେଖୁନ୍, ଦାଲ୍ ଚଟନି ହେଇଯାଇଛେ ରେଡ଼ି। ଆଉ ନିନି ଏହାନି ଯାଉଛେ ବ୍ରସ୍ କରି, ବ୍ରସ୍ ନାଇଁ କରେ ଖାଇବାର୍ ଲାଗି ନା ଓଟା। ଦେଖ, ଗଲାନ ସେ। ତ ଚାଲ, କର୍ମା, ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍। ଆଗକେ ଆଗକେ ମୁଇଁ ଦେଖଉଛେଁ କାଣା ସବୁ କରୁଛେଁ ଯେ। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହିଁ ବଢ଼ିଆରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ସକାଳ ମର୍ଣ୍ଣିଂର ଟାଇମ୍, ଆଉ ସକାଳ ତ ମୁଁ ଦେଖେଇଦେଲି କାଣା ନାସ୍ତାରେ ବନେଇଛେଁ ଯେ। ଆଜି ବନା ହେଇଛେ ଇଟଲି ଆଉ ଦାଲ୍ ଚଟନି। ଆଉ ହାନି ଟାଇମ୍ ହେଇଗଲାନ 10। ହାନି ଗଧା ପଧା ସବୁ ରେଡ଼ି ହେଇଗଲାନ, ଆଉ ନିନି ବି ପୁରା ଗାଧି ପାଧି କରି ସ୍କୁଲ ଯିବାର୍ ଲାଗି ଦେଖୁନ୍ ହାଦେ ରେଡ଼ି ହେଇଗଲାନ। ଦେଖୁନ୍, ଆଉ ଏବେ କାଣା କରେ? ଦେଖୁନ୍, ନେଲ୍ କଟର୍ ଥୋଇଛି ଆଉ ସେ ଏବେ ନଖ କାଟୁଛେ। ଆଉ ଦେଖୁନ୍ କେତେ କେତେ ବଢ଼ିଛେ। ନାଇଁ ବଢ଼ି, ଟିକେ ଟିକେ ଜଷ୍ଟ ବଢ଼ିଛେ। ବାକି ଅପା ମାନେ ଗାଲି କରସନ୍ ନା କ୍ଲାସ୍ରେ, ସେଥିର୍ଲାଗି ବୋଲି ସେ ଏବେ ମନେ ପକାଲା। ଏତ୍କି ବେଲ୍ ବସଲା ବସଲା ଏବେ ମନେ ପକେଇଛେ ଆଉ ଏବେ କାଟୁଛେ। ତ ଚାଲୁନ୍, ତାର୍ ଲାଗି ମୁଇଁ ଟିଫିନ୍ ପ୍ୟାକ୍ କରିଦେସି, ସେ ନେଇକରି ଯିବା। ଆଉ ସେ ଖାନା ପିନା ସରଲାନ, ତ ପୁରା ସବୁ ରେଡ଼ି ହେଇଛେ ନିନି, ହାନି ଯିବା ସ୍କୁଲ। ଆଉ ମୋର୍ ବି ନାସ୍ତା ପତ୍ର ତ ସବୁ ରେଡ଼ି ହେଇଛେ। ଏ ବି ବାଥରୁମ୍ ଯାଇଛନ୍, ଗଧା ଗଧି କରୁଛନ୍, ଆସଲେ ଆମେ ଖାନା ପିନା କରମୁ। ନିନିକେ ମୁଇଁ ଫାଷ୍ଟ ବଟେଇ ଦେସି। ଆଉ ଫେର୍ ଦେଖମା ଆଗକେ କାଣା କାଣା ରାନ୍ଧମି, କାଣା ଯେ କଣ୍ଟିନ୍ୟୁ କର୍ମା। ଯଦି ଆଜିର ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରିନେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ପାଖେ ଥିବା ବେଲ୍ ବଟନ୍ ପ୍ରେସ୍ କରିକି ଅଲ୍ କେ ସିଲେକ୍ଟ କରିବେ, ଯେନ୍ଟାକି ଆମର ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପହଞ୍ଚିଯିବା ଜଲ୍ଦିରୁ ଜଲ୍ଦି ଆପଣଙ୍କ ପାଖକେ। ଆଉ ଠିକ୍ ଅଛେ, ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ନିନିକେ ସ୍କୁଲ ବଟେଇ ଦେସି, ତାପରେ ଫେର୍ ମୁଇଁ ଆଗକେ କାଣା କାଣା କରମି ଦେଖାମି। ତ ଦେଖୁନ୍, ଏଟା ନିନି ଲାଗି ଇଡଲିଟା କାଢ଼ି ଦଉଛେ। ଚାରିଟା ନେବୁ ତ ନିନି? ଦେଖୁନ୍, ତାରଟା ହେଇଗଲା ରେଡ଼ି, ଆମରଟା ଇଡଲିଟା ଟିକେ ଅଛେ। ଦେଖୁନ୍, ଏଟା ନିନି ଟିଫିନ୍ ଧରି ଥୁ ଭର୍। କାଇଁ ନେବୁ ହେଲେ ହେନ୍ ଥୋ। ସେ ହେଇଗଲା ରେଡ଼ି। ଭଲ୍ କି ଭର୍ ପଡ଼ିବା। ଆଜି ଟିଫିନ୍ ଥି ଏକା ନଉଛେ, ନାହେଲେ ଅଲଗା ଥି ନେସି। ଦାଇଲ୍ ଚଟନି ଆନା, ନାହେଲେ ପଡ଼ି ପୁଡ଼ା ଯିବା ବୋଲି ମୁଇଁ ଏଥି ଏକା ଥାକେ, ଆଜି ନେ ବୋଇଲି। ସୁଖା ସୁଖା ଯଦି ହେବା ବେଲେ ସେ ପ୍ଲାଷ୍ଟିକ୍ ଟିଫିନ୍ ହେଥି ଏକା ନେସି। ପାନି ବୋତଲ ଅଛି ଆରଟା। ନେଇ ଯା ହେଟା ଦେ। ଧର୍। ଅଛେ ବେଲେ ଥାଉ ସେନେ। ମାଟା ସବୁଦିନ ଡେରି କରି ନଉଛେ। ଆମର୍ ନିନି ଶୁଇବାଟା ଟିକେ ଅତକା ଶୁଇ ନଉଛେ ନା, ହେଥିଲାଗି ତାର୍ ଡେରି ହେସି ସବୁଦିନ। ହେଲା, ଡେରି ବେଲେ କାଣା କି ଆଗରୁ ଟିକେ ଠିକ୍ ଟାଇମ୍ରେ ଯାଉଛେ, ହେଲେ ଟିକେ ଆଗରୁ ଗଲେ ଭଲ୍ ଏ ନା ସ୍କୁଲ୍କେ ପହଞ୍ଚିଲେ। କାଲ୍କେ ଆହୁରି ଜଲ୍ଦି ଜଲ୍ଦି କାଲିଠୁ ଯିବୁ ବେଲେ ଯାଇକି। ହେଲା, ଚା। ବୁଟ୍ ପିନ୍ଧ। ବାଏ। ଦେଖ ତ। ଦେଖୁନ୍, ଗଲା ନିନି ସ୍କୁଲ। ଏଟା ହେଲା ଆମର୍ ବାଟ୍ ସିଧା। ଉଲ୍ଟି ଉଲ୍ଟି ଯାଉଛେ ଆଜିକା। ତ ଫ୍ରେଣ୍ଡସ୍, ଦେଖୁନ୍, ନିନି ତ ସ୍କୁଲ ଗଲା। ଏବେ ମୁଇଁ ଦେଖୁନ୍ ଏଟା ଚା ବସେଇଛେ, ମାନେ ଚା ଥିଲା ସକାଲେ ଯେନ୍ ବନେଇଥିଲି, ଏଟା ଗରମ କରବାର୍ ଲାଗି ବସେଇ ଦେଇଛେ, ହାନି ପିଇମୁ ଯେ। ଆଉ ଦେଖୁନ୍, ଆମର୍ ନାସ୍ତା ବି ହାନି ହେଇଯାଇଛେ ରେଡ଼ି। ଆଉ ଏ ବି ହାନି ରେଡ଼ି ହେଇଗଲେନ, ଖାନା ପିନା କର୍ମା ଇହାନିକା। ଆଉ ମୋର୍ ଚାଟା ବି ହାନି ହେଇଯାଉ। ତ ଦେଖୁନ୍, ହାନି ହେଲା, ଚା ବି ପୁରା ଗରମ ହେଇଯାଇଛେ। ପିଇମା ଆଉ ଚାଲୁନ୍, ନାସ୍ତା ବି ଆମର ରେଡ଼ି ହେଇଯାଇଛେ। ଦେଖୁନ୍, ମୋର୍ ଇଡଲି ଚଟନି ଆଜି ବହୁତ ହିଁ ବଢ଼ିଆ ହେଇଛେ। ନିନି ବି ଖାଇଲା, ବହୁତ ଟେଷ୍ଟ ଅଛେ ବୋଲି କହୁଥିଲା। ଆଉ ଦେଖୁନ୍, ମୁଡ୍ ଟିକେ ଧୁଇ ଦେଇଛେ, କେତେ ଜୋର ଗରମ ବି ଲାଗୁଛେ ନାଇଁ। ମୁଡ୍ ଧୁଇ ଦେଇଛେ ପୁରା, ମାନେ କେନ୍ତା କେନ୍ତା ଗୁଟେ ଲାଗୁଛେ ନ, ମାନେ ବର୍ଷା ହେଇଯାଉଛେ, ଖରା ହେଇଯାଉଛେ, ସେଥିର୍ଲାଗି ବୋଲି ଭଲ୍ ନାଇଁ ଲାଗୁଛେ। ଏ ଦେଖୁନ୍, ଏମାନେ ଆସିଗଲେନ, ଆସ। ଭୋକ୍ ବି ଲାଗଲାନ ନା, 10 ବାଜିଲାନ। 10 ଉପରେ ହେଲାନ। 10 ଉପରେ ହେଲା, ନିନି ତ ସ୍କୁଲ ଗଲା ନା। ଦେଖୁନ୍, ହେଇଯାଇଛନ୍ ରେଡ଼ି ପୁରା। ଆଉ ଆଜି ଡ୍ୟୁଟି? ଡ୍ୟୁଟି। ଡ୍ୟୁଟି ଆଜି ଅଫ୍, କାଲି ଯିବେ ବୋଲେ ଛୁଟି ନେଇଛନ୍, ତାକୁ ଟିକେ ଭଲ୍ ନାଇଁ ଲାଗୁଥାଇ ଯେ। ଆଉ ଠିକ୍ ଅଛି, ଖାଇମା, ଖାଇ ଦେଖ ତ ଗୁଟେ, କେନ୍ତା ଲାଗୁଛେ? ଏଟା। ଖା, ବହୁତ ଅଛେ, ସରି ନାଇଁ ଯାଏ। ପୁରା ଟ୍ରାଏ କର, କେନ୍ତା ଲାଗୁଛେ? ବଢ଼ିଆ। ଭଲ୍ ଲାଗୁଛେ? ସଫ୍ଟ। ବହୁତ ସଫ୍ଟ ହେଇଛେ ଇଡଲି, ବହୁତ ହିଁ ବଢ଼ିଆ ହେଇଛେ। ଆଉ ଇଡଲିଟା ଆମର ପ୍ରାୟ ଆମର ଭଲ୍ ହେସି ଇଡଲିଟା, ଇଡଲି ଆଉ ଚକେଲ ଆମର ବହୁତ ବଢ଼ିଆ ହେସି। ଆଉ ତ ଚାଲୁନ୍ ଆମେ ଖାଇଦେସୁଁ, ଖାଇସାରିଲେ ଫେର୍ ଆମେ କଥା ହଉଛୁଁ। ଚଟନି। ତ ଚାଲ ଖାମା। ତ ଚାଲ। ମୋର୍ ଚକ୍କରରେ ଦେଖୁନ୍ ମାନେ, ଟ୍ରାଏ କର ବୋଲି ଖାଲି ପେଟର ମେଡିସିନ୍ ନାଇଁ ଖାଇ, ଆଉ ଭୁଲିଗଲେ ଆଣି ଖାଉଛନ୍। ଇଡଲି ଗୁଟେ ଖାଇସାରିଲି ଆରୁ ମୋର୍ ଲାଗି ବୋଲି ନାଇଁ। ମୁଇଁ ସୋର୍ କରି ଖାଇଛେ ଭାବୁଥିଲି। ହଉ ଚାଲ, ଖାଇଦେମା ଯାଅ। ତ ଚାଲ, ଆମେ ଖାଇସୁଁ, ଆଉ କିଏ କିଏ ଖାଇବେ ଯେ ଆସୁନ୍। ଆମର୍ ଇଡଲି ବହୁତ ବଢ଼ିଆ ହେଇଛେ, ଆମେ ଖାଇବାର୍କେ ବସଲୁନ। କେନ୍ କେନ୍ ମାନେ ଖାଇବେ ଯେ ଆମର୍ ଘରକେ ସାଙ୍ଗେ ସାଙ୍ଗେ ପଲେଇ ଆସୁନ୍, ଆମେ ମିଶିକରି ଖାଏମା। ଆଉ ଦେଖୁନ୍, ଆମର୍ ଇଡଲି ଚଟନି ଚା ରେଡି ହେଇଛେ, ଆମେ ଖାଇଦେସୁଁ। ଆଉ ଖାଇସାରିଲେ ଫେର୍ ମୁଇଁ ଆଗକେ କାଣା ରାନ୍ଧମି, କାଣା କରମି, ସବୁ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଆହାନି ଆମେ ଖାଇ ଖୁଆ ସାରିଲୁନ। ଖାଇ ଖୁଆ କରି ମାନେ ସବୁ କାମ ସରିଗଲାନ। ଇଆଡ଼େ ଚାଉଲ୍ ଲଗେଇଥିଲି, ଭାତ୍ ବି ହେଇଗଲାନ। ଭାତ୍ ଦେଖୁନ୍ ହେଇଗଲାନ, ଭାତ୍କେ ମୁଇଁ ଆହାନି ଓହ୍ଲେଇ ଦେସି। ଓହ୍ଲେଇ ସାରିଲା ପରେ ଫେର୍ କାଣା ରାନ୍ଧମି ଯେ ଦେଖାମି। କପଡ଼ା ଅଛି ଯେ ଗୁଟେ ବାଲ୍ଟି କପଡ଼ା ଥୁଇଛେ ଦେଖୁନ୍, ହେଟା ଶୁଖାବାର ଅଛି। ଭାତଟା ଓହ୍ଲେଇ ଦେସି, କପଡ଼ା ଶୁଖେଇ ଆସ୍ମି, କପଡ଼ା ଶୁଖେଇ ଶୁଖା ସାରିଲା ପରେ ଫେର୍ ରନ୍ଧାବଢ଼ା ଷ୍ଟାର୍ଟ କର୍ମା। ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରିଥାଉଁ। ମୁଇଁ କାଣା ରାନ୍ଧମି ଯେ ଆଜକା ପୁରା ଭିଡ଼ିଓଟା ଦେଖଉଛେ। ଦେଖୁନ୍, ଆମେ କପଡ଼ା ଶୁଖେଇ ସାରିଲୁ, ଆଉ ବାବୁ କେନ୍ତା କ୍ଲିପ୍ ଲଗଉଛନ୍ ନେଇକରି। ଗୁଟେ ଗୁଟେ ଦୁଇ ଦୁଇ ଦେଖ କେତେ ଦେଇ ନେଲେ ଯେ। ସରିଗଲା କପଡ଼ା ଶୁଖା ସବୁ। ସରିଲା, କପଡ଼ାଟା ବି ଶୁଖେଇ ସାରିଲିନ, ଭାତ ବି ଓହ୍ଲାଲିନ, ଯାଅ ରାନ୍ଧାବଢ଼ା କର୍ମା। ଆଉ ମୁଇଁ ଏଇଟା ଶାଗ୍ ରାନ୍ଧମି, ଦେଖୁନ୍, ଲାଲ୍ ଭାଜି ଶାଗ୍ ଏଇଟା ବାଛି ବୁଛାକି ରଖିଛେଁ, ଖାଲି କାଟ୍ମି ଏଇଟାକେ। ଆଉ ମିଲ୍ ମେକର୍ ରଖିଛେଁ ଏଇଟା। ପୁରା ବୁତରା ବୁତରାକୁ ଛାନିକି ରଖିଛେଁ ଏଇଟା, ଏଇଟାକେ ବନାମି। ଆଉ ସବୁ ତ ସରିଲାନ, ଆଉ କାଁ କର୍ମା। ଦେଖୁନ୍, ଆଜି ଖାଲି ଫ୍ରିଜ୍ ପାଏନ୍ ପିଉଛନ୍, ଥଣ୍ଡା ହେଲେ ଜାଣୁଥିବନ। ଠକ୍ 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 କରୁଛନ୍। ଆଉ ତ ଯାଅ କର୍ମା କାମ୍। ସବୁ କପଡ଼ା ଦେଖୁନ୍, ଏଇଟା ଶୁଖେଇ ଦେଇଛେଁ, ଏଇଟା ଅଧା ଶୁଖେଇଛେଁ, ଆଉ ବାହାରେ ଅଧା ଶୁଖେଇଛେଁ। ଚାଲ ଦେଖେଇ ଦଉଛେଁ। ଖାଲି ଥଣ୍ଡା ପାଏନ୍ ପିଉଛ? ଦୁଇଟା ତ ପିଉଛ ଆଉ। ପିଅ ରଖ ତାର। ତଣ୍ଟି ମୁଡ଼ିଛି ଜାଣିଥିବ ନା। ମୀନା ବଜାର ଯିମା ଚାଲ। ମୀନା ବଜାର ଯାଇ ଖାଲି ଖାଇ ଯାଉଛ, କିଛି ଗୁପଚୁପ୍ ଖିଆ, କେନ୍ତା ଗୁପଚୁପ୍ ଖାଇଲ କି? ଛି। ଦେଖ, ପଇସା ପଛେ ଦେବୁ ନା ବୋଲି ଆମେ ଦୁକାନକେ ବି ଘରେ ବିଜନେସ୍ ବନେଇ ନଉଛୁ। ଘରେ ନାଇଁ। Lip balm. ଥୁଅ। ଏ ଥଣ୍ଡା ଦିନ ଫେର୍ ବିକମା ହେଟା, 12 ଦିନେ ମେଲ୍ଟ ହେଇଯିବା ନା, ହେଥିଲାଗି ଏଇଟା ଇଏ ରଖା ହେଇଛେ। ଦେଖ, ଏଇଟା ଗଲା ବର୍ଷଟା ଏତ୍କି ଅଗଲିଛେ ଲିପ୍ ବାମ୍। ଦୁକାନଟେ ରଖିଦେଇଛୁ ଫ୍ରିଜ୍ ଥି, ଧର। ଇ ବର୍ଷ ତ ଫେର୍ ଆଇଲା ନା ଥଣ୍ଡା ଦିନ, ଦୁକାନକେ ନେଇ ବିକି ଦେଲା। ବାବୁ ନେବେ, ବିକି ନେବ ବାବୁ। ତମର ଦୁକାନ ନେବ ବିକି। ଗରମ ଲାଗୁଛେ। ହଁ ତ, ଆମର ଘର ତାକର ଘର ନାଇଁ ଆସି। ଇ ମା, ଦେଖ କେତେ ପଇସା, ମଞ୍ଚୁରିଆନ୍ ଆନବେ। ଯା, ଆମେ ଯା, ଆମେ ଏଠି ଚାକିରି ଲାଗି ଯାଉଛୁ। ହଁ, ଚାକିରି କରି ଯାଉଛନ୍। ପଇସା ଆନଲେ ମୁଇଁ ଡ୍ରେସ୍ କିନବି। ନାଇଁ, ହେଁ? ଆରେ, ଚାକିରି କରି ଯାଉଛନ୍, ଡ୍ରେସ୍ କିନମୁ ଆମେ। ତ ଚାଲ, ରନ୍ଧା ବଢ଼ା କର୍ମା ଆଜକେ। ଦେଖୁନ୍ ଫ୍ରେଣ୍ଡସ୍, ଲାଇନ୍ଟା ପଲେଇଛେ, ଅନ୍ଧାର ହେଇଛେ, ବସିଛେଁ ରନ୍ଧା ରୁନ୍ଧି କରବା ଲାଗି ସବୁ ରେଡ଼ି କରି ରଖିଛେଁ ରାନ୍ଧମି ବୋଲି, କିନ୍ତୁ ଅନ୍ଧାର ହେଇଛେ ଯେ ଲାଇନ୍ଟା ପଲେଇଛେ, କାଁ କର୍ମା। ଦେଖୁନ୍, ପାରାମାନେ ଦିଶୁଛେ, ପାରାମାନେ ଏଇଟା ଆଇଛନ୍, ପାରାମାନେ ତ ସବୁବେଲେ ଥିସନ୍ ଆମର୍ ଘରେ ଏନ୍ତେ ବି। ଦେଖୁନ୍, ଖେଲୁଛନ୍, ଚାଉଲ୍ ଦିଆ ହେଇଛେ, ଖାଉଛନ୍। ବୁଲି ବୁଲାକୁ ଆଇଲ? ମଜା ନାଇଁ। କେନ୍ ଯାଇଥିଲ ବୁଲି? ଛକେ, ଦୁକାନ ଖୋଲି। ଦୁକାନ ଖୋଲିଥିଲ? ବାଃ, ଆଜି ଦୁକାନ ଖୋଲିଥିଲେ। ଆଉ ଝରା ପୂଜା କରିନେଲେ। ବନ୍ଦ କରିନେଲେ, ଚଲି ଆଇଲୁ। ଗରମ ଲାଗୁଛେ। ଗରମ ତ ଲାଗୁଛେ କେତନି କେତେ। ଲାଇନ୍ ତ ଏତ୍କି ଯାଉଛେ ନା, ପୁରା ଆମର୍ ହୀରାକୁଦ ହିଁ ଲାଇନ୍ ସତେ କେତନି କେତେ ଲାଇନ୍ ଯାଏସି ହୀରାକୁଦରେ। ବୁଆ କହ ନାଇଁ ହେ। ଅନ୍ଧାର ହେଇଛେ, ଦେଖୁନ୍ କେନ୍ତା ଦିଶୁଛେ ପୁରା। ଘରଟା ଦେଖୁନ୍ କେନ୍ତା ଅନ୍ଧାର ହେଇଛେ, ତ ଇ ଅନ୍ଧାରେ କାଣା କର୍ମି ଯେ ହେଲେ କହ ତ? ରନ୍ଧା ବଢ଼ା ଯେ ଅନ୍ଧାର ଅନ୍ଧାର। ସବୁଦିନ ଭାବସିଁ କିଛି ନା କିଛି ଗୁଟେ ସେୟାର କର୍ମି ବୋଲି, ତୁନ୍ ଶାଗ୍ କିଛି ଗୁଟେ ଯେ ନି, ଯେଭେ ବି ପୁରା ରେଡ଼ି କରି ରଖିଥିମି, କର୍ମି ବୋଲମି, ଲାଇନ୍ ପଲାବା, ଆଉ ଲାଇନ୍କେ ଟାକ୍ଲା ବେଲାକେ ପୁରା ହେଇଯିବା ଲେଟ୍। କାଁ କର୍ମା? ମୁଇଁ ଯାଏସି ରାନ୍ଧି ଦେମି, ଆଉ ଲାଇନ୍ ଯଦି ଆସ୍ବା ବେଲେ ଦେଖାମି କାଣା କାଣା ରାନ୍ଧିଛେଁ ଯେ। କାଁ କର୍ମି, ଭାଜି ଶାଗ୍ ବାହାର କରିଛେଁ, ସୋୟାବିନ୍ ବଡ଼ି ବି ବତରେଇକି ରଖିଛେଁ, ବନାମି ବୋଲି ଭାବୁଥିଲି ତ ଦେଖାମି ବୋଲୁଥିଲି, ଆଉ କେନ୍ ଦେଖେଇ ପାର୍ମି କିଆନି। ତ ମୁଇଁ ଯାଏସି ରାନ୍ଧି ଦେମି, 1 ଉପରେ ହେଲାନ, କେତେବେଲେ ଟାକ୍ମି। ଖାଲି ଶାଗ୍ ରାନ୍ଧବ? ହଁ, ଦେଖ, ପାରାମାନେ। କାଣା? ଖାଲି ଶାଗ୍ ରାନ୍ଧବ? ଖାଲି ଶାଗ୍ ରାନ୍ଧବ ଖାଲି। ଖାଲି ଶାଗ୍ ବନେଇ ଦିଅ ବୋଇଲେ, ଦେଖୁନ, କିଛି ନାଇଁ ବନ, ଅନ୍ଧାରେ ବୋଲଛନ୍। ଠିକ୍ ଅଛେ, ଯାହା କହବ ବନେଇଦେମି ଯାଉଛେ। ଆସ୍ଲା ଲାଇନ୍, ଆଉ ସବୁ ହେଇଛେ ରେଡ଼ି। ତ ଚାଲୁନ୍ ବନାମା ଶାଗ୍। କାଣା କାଣା ମୁଇଁ ନେଇଛେ, ଚାଲୁନ୍ ଦେଖଉଛେ। ଇଟା ଶାଗ୍ ଦେଖୁନ୍, ଭାଜି ଶାଗ୍ କାଟି କୁଟା କରି ପୁରା ଛାନି ଛୁନା ରଖିଦେମା, ଧୁଇ ଧୁଆ କରି। ଇଟା ହେଲା ବାଦାମ, ବତୁରେଇ ଦେଇଛେଁ ବାଦାମକେ, ଟମାଟର ଗୁଟେ, ଇଟା ଶୁଖା ମିର୍ଚା, ଲେସୁନ୍, ଆଉ ଇଟା ବାଇଗଣ ଆଉ ଆଲୁ ଗୁଟେ, ଆଉ ଗୁଟେ ବାଇଗଣକେ ଛୋଟ ଛୋଟ କାଟି ଦେଇଛେଁ। ଦେଖୁନ୍, ଏଇଟା କଡ଼େଇ ବି ଗରମ ହେଇଗଲାନ। ତେଲ୍ ମାରମି ସରସୋ। ତାପରେ ଦେମା ଟିକେ ତେଲ୍। ଟିକେ ଲାଲ୍ ହେଇଗଲେ ଆଲୁ ଆଉ ଟମାଟର, ବାଇଗଣ ଆଉ ଆଲୁ, ବାଦାମ। ସବୁ ଥରକେ ଚିନି ଦିଅ। ହେଲା। ଟିକେ ଚିକେନ୍ ଢାଲି ବେଶୀ ବଟା ନୁହଁ, ଦେଇଦେମା। ଆରେ, ବାଟି ଚିକେନଟା ମାନେ 1 ମିନିଟ୍। ତ ଦେଖୁନ୍, ଏଟା ହେଇଗଲାନ। ମାନେ ଦଶ ସିଝା ହେଇଯାଇଛେ, ଅଧା ଅଧା ପୁରା ସିଝିଗଲାନ ଏଟା। ତ ଦେଇଦେମା ଦେଖୁନ୍। ଜିରା ଆଉ ଧନିଆ ଟିକେ ଦେଇଦେଇଛେଁ। ତେଜପତା ଟିକେ ଦେଇଦେମା। ଏତ୍କି ଦେମା ଏଥି ଶାଗ୍କେ। ଏଟାକେ 2 ମିନିଟ୍ ବାଇ ଢାପିଦେମା। ତ ଦେଖୁନ୍, ମୋର୍ ହେଇଗଲାନ ଶାଗ୍। ଦେଖମା ଜାନି। 2 ମିନିଟ୍ ହେଇଗଲାନ। ପୁରା ହେଇଯାଇଛେ ରେଡ଼ି। ଏବେ ଯେନ୍ତା କର୍ମା ଟମାଟରକେ। ଦେଖୁନ୍, ହେଇଗଲା, ଗ୍ୟାସ୍କେ ଅଫ୍ କରିଦେମା। ଶାଗ୍ ହେଇଯାଇଛେ ପୁରା ରେଡ଼ି। ମସ୍ତ ହେଇଛେ ନା? ବହୁତ ହିଁ ଟେଷ୍ଟି ଲାଗ୍ସି। ଏନ୍ତା ଯେନ୍ ମାନେ ରାନ୍ଧିବେ ନାଇଁ କେଁ, ଭାଜି ଶାଗ୍ କେନ୍ତା ରାନ୍ଧିବେ, ବହୁତ ହିଁ ବଢ଼ିଆ ଲାଗ୍ସି। ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ହେଇଗଲା ରନ୍ଧାବଢ଼ା ପୁରା ରେଡି। ଆଉ କିଛି ନାଇଁ କରି ଶାଗ୍ ଦେଖୁନ୍ କେତେ ସୁନ୍ଦର ହେଇଛେ, ବଢ଼ିଆ ହେଇଛେ। ଆଉ ଶାଗ୍ ତ ହେଇଯାଇଛେ ରେଡି, ଏଟାକେ ଢାପି ଦେଇଥନ୍। ଆଉ କିଛି ନାଇଁ କରେ, ମନା କଲେ କିଛି ନାଇଁ କର, ଲେମ୍ବୁ ଅଛେ, ପିଆଜ ଅଛେ, ଆଚାର ଉଚରି କାଣା ଅଛେ ସବୁ ଖାଇଦେମା ବୋଇଲେ। ଆଉ ହଁ, ଲେମ୍ବୁ ପିଆଜ ଅଛେ, ଆଚାର ଉଚରି କାଣା ଅଛେ ଖାଇଦେମା ନ, ଆର୍ କିଛି ନାଇଁ କର କହୁଛନ୍। ନାଇଁ କରେ ବି କିଛି, ଏନ୍ତି ବି 2 ବାଜିଗଲାନ। ଲାଇନ୍ ପଲାସି ନା, ଲାଇନ୍ ପଲାଲେ ମହାନ୍ ମାନେ ବିତା ଲାଗ୍ସି ମତେ। ଲାଇନ୍ ପଲେଇଗଲେ କିଛି ବି କରି ନାଇଁ ହୁଏ, ଆମର୍ ଘରଟା ତ ହେନ୍ତି ବି ଅନ୍ଧାର ଅନ୍ଧାର ଲାଗ୍ସି କି ନାଇଁ, ସେଥିର୍ ଲାଗି। ତ ଚାଲୁନ୍ ଖାନା ପିନା କର୍ମା, ଆଉ ସେ ଫୋନ୍ ଦେଖୁଛନ୍ ବସିକରି। ତ ଚାଲୁନ୍ ପଚରାମା ଖାଇବାର୍ ଲାଗି। ଖାମା କେଁ? ଦେଖୁନ୍, ବସିକି ଫୋନ୍ ଦେଖୁଛନ୍। ଖାମା କି? ଖାମା। ତ ଚାଲୁନ୍ ଫ୍ରେଣ୍ଡସ୍, ଆମେ ଖାଇଦେସୁଁ। ଆଉ ଖାଇସାରିଲେ ଫେର୍ ମୁଇଁ ଆପଣଙ୍କର ସାଙ୍ଗେ କଥା ହଉଛେଁ। ଆଉ ଏନ୍ତା କରି ବି 2 ବାଜିଲାନ, ବହୁତ ଗରମ ଲାଗୁଛେ, ଗରମ ଲାଗି ବିରକ୍ତ ଲାଗୁଛେ, ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍। ତ ଫେର୍ ମୁଇଁ ଖାଇ ଖୁଆ ସାରିଲେ ଆପଣଙ୍କ ସାଙ୍ଗେ କଥା ହଉଛେଁ। ଆଉ ଆଜିର ଭିଡ଼ିଓ ଯଦି ଭଲ୍ ଲାଗେ ତାହେଲେ ପ୍ଲିଜ୍ ଟିକେ ଲାଇକ୍ କରିନେବେ ଆଉ ସବସ୍କ୍ରାଇବ୍ ବି କରିନେବେ। ମୋ ଚ୍ୟାନେଲ୍କି ସବସ୍କ୍ରାଇବ୍ ନାଇଁ କରବାର୍, ମୋର ସବସ୍କ୍ରାଇବ୍ ନାଇଁ କରବାର୍, ଭ୍ୟୁ ନାଇଁ ବଢ଼ବାର୍, କିଛି ନାଇଁ। ଲାଇକ୍ ଭାବ ବୋଇଲେ ଗୁଟେ ଗୁଟେ ଠିକ୍ ଅଛେ ପଛେ, ଗୁଟେ ପ୍ରକାର ଠିକ୍ ଅଛେ ଲାଇକ୍ଟା, ବାକି ସବସ୍କ୍ରାଇବ୍ ନାଇଁ କି ଭ୍ୟୁ ବି ନାଇଁ ଯିବା। ତ ସେଥିର୍ ଲାଗି ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ଟିକେ ଚେଷ୍ଟା କରୁନ୍। ଆଉ ରିକ୍ୱେଷ୍ଟ କରୁଛେଁ, ଟିକେ ସାଥ୍ ଦଉନ୍। ଆଉ କେନ୍ତା କେନ୍ତା ଭିଡ଼ିଓ ବନାମି, ନୂଆ ନୂଆ ଭିଡ଼ିଓ ବନାବାର୍ ଲାଗି, କେନ୍ ଟାଇପ୍ର ଭିଡ଼ିଓ ବନାବାର୍ ଲାଗି, ମାନେ ଭଲ୍ ଲାଗୁଛେ, ଦେଖବାର୍ ଲାଗି ଇଚ୍ଛା ହଉଛେ, ମତେ କମେଣ୍ଟ କରିକି ଯଦି ବତାତେ ବେଲେ ମୁଇଁ ସିଓର ସେଇ ଟାଇପ୍ର ଭିଡ଼ିଓ ବନାତି, ନୂଆ ନୂଆ କଣ୍ଟେଣ୍ଟ ନେଇକି ଆଏତି। ହେଲେ କାଁ କର୍ମା, ମୋର୍ କମେଣ୍ଟ ବକ୍ସଟା କେନ୍ତା ଅଫ୍ ଅଛେ ମୁଇଁ ଜାନି ନାଇଁ ପାରବାର୍, ସେଟା ମୋର୍ କମେଣ୍ଟ ଶୋ ନାଇଁ କରବାର୍। କମେଣ୍ଟ ସମସ୍ତେ ଦଉଛନ୍ କିନ୍ତୁ ଶୋ ନାଇଁ ହେବାର୍। ଲୋକମାନେ ସମସ୍ତେ ଭାବୁଥିବେ କି କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ବୋଲି, କିନ୍ତୁ ମତେ ଶୋ ନାଇଁ କରବାର୍ ସେ କମେଣ୍ଟ ମାନେ, ତ କେନ୍ତା ରିପ୍ଲାଏ ଦେମି? ସେଟା ହଉଛେ ମୋର୍ ପ୍ରୋବ୍ଲେମ୍ ହେଇଯାଇଛେ। ମୁଇଁ ସେଟା ଜାନି ନାଇଁ ପାରବାର୍, ଯେତେ ମାନେ ଯେତେ ଭିତରକି ଗଲେ ବି ଜାନି ନାଇଁ ପାରବାର୍ କାଣା ଗୁଟେ ହେଇଯାଇଛେ ଯେ। ତ ଚାଲୁନ୍ ଦେଖମା, ଫେର୍ ଚେଷ୍ଟା କରମି କମେଣ୍ଟ ମାନେ ଅନ୍ ହେବାର୍ ଲାଗି, ମତେ ଶୋ କରବା କେନ୍ତା ସେଟା ମାନେ ଦେଖମି, ଚେଷ୍ଟା କରମି। ଯଦି ହେଇପାରବା ବେଲେ ଘର ତ ମୋ ଦ୍ୱାରା ଦେଖମି, କାହାକେ ପଚରି ପୁଚରା ବେଲେ ସିଓର କରମି। ଆଉ ପ୍ଲିଜ୍ ଟିକେ ସପୋର୍ଟ କରବେ। ଚାଲୁନ୍, ମୁଇଁ ଖାଇସାରିଲେ ଫେର୍ ଆପଣଙ୍କ ସାଙ୍ଗେ କଥା ହଉଛେ। ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଦେଖୁନ୍, ଏଇଟା ସନ୍ଧ୍ୟାବେଲେ ଟାଇମ୍ ହେଇଗଲାନ। ଆଉ ମୁଇଁ ସକାଲେ ଖାଇସାରିଲା ପରେ କିନି ମୁଇଁ ଆଉ ଭିଡ଼ିଓ କଣ୍ଟିନ୍ୟୁ କରି ନାଇଁ ପାରିଲି, ଏମିତି ବି ମତେ ଟିକେ ଭଲ୍ ବି ନାଇଁ ଲାଗୁଥାଇ। ଆଉ ନିନି ଆଉ ଇଏ ଦୁଇ ଜଣ ଗଲେ କହ ତ, ମାନେ ମୀନା ବଜାର ଗଲେ ତ ମତେ କହିଲେ ଯିବ କା ବୋଇଲେ, ମୁଇଁ ନାଇଁ ବୋଇଲି, ମତେ ହେନ୍ତି ବି ଭଲ୍ ନାଇଁ ଲାଗୁଛେ ଆଜକା। ଆଉ ମୁଇଁ ଆଜି ହେନ୍ତି ବି ଭୋକ୍ ବି ଲାଗଲାନ, ମନ୍ ବି ଭଲ୍ ନାଇଁ ଥିଲା, ଭିଡ଼ିଓ କଣ୍ଟିନ୍ୟୁ ବି କରି ନାଇଁ ପାରିଲି, ଆଉ ମତେ ଭଲ୍ ବି ନାଇଁ ଲାଗ୍ବାର୍। ତ ଏବେ ମହାନି ଚାହା ଟିକେ ବସେଇଛେ, ପିଇମି ବୋଲି, ଭୋକ୍ କଲାନ ମତେ ଏନ୍ତି କରି। ଦେଖୁନ୍, ଚାହାଟା ଏଇଟା ହେଇଛେ, ଆଉ ଏଇଟା ପିଠା କରିଛେ, ଖାଇମି ବୋଲି। ଆଉ ନିନି ଘର ଯାଇଥିଲେ, ସେମାନେ ଚାଉମିନ୍ ମଞ୍ଚୁରିଆନ୍ ମାନେ ଖାଇଲେ, ମତେ କହିଲେ ଯେ ମୁଇଁ ନାଇଁ କଲି, ମତେ ଭଲ୍ ନାଇଁ ଲାଗ୍ବା, ମୁଇଁ ନାଇଁ ଖାଏନ କହିଲି। ଆଉ ଆଜି ମୀନା ବଜାର ବହୁତ ଲୋକ୍ ଯାଉଛନ୍, ବହୁତ ମାନେ ବହୁତ ଲୋକ୍ ଯାଉଛନ୍, କାଏଁ ବୋଇଲେ ଖରା ହେଇଛେ ଆଉ ସବୁ ସୁଖା ସୁଖା ହେଇଯିବା ନା। ନାନୀ ଘରେ ବି ଯାଇଛନ୍, ସମସ୍ତେ ଯାଇଛନ୍, ଖାଲି ମୁଇଁ ନାଇଁ ଯାଇ। ଆଉ ଏମିତି ବି ଆଜ୍ କାଏଁ ଇଚ୍ଛା ହିଁ ନାଇଁ ଲାଗ୍ବାର୍ ମତେ। ଆଉ ମୋର୍ ଭିଡ଼ିଓ ମାନଙ୍କର୍ ନା କମେଣ୍ଟ ନା ମାନେ ଶୋ ନାଇଁ ହେବାର୍ ନା, ମୁଇଁ ସବୁ ଚେକ୍ କରି ସାରିଲିନ, କାଣା ପ୍ରୋବ୍ଲେମ୍ ହେଇଛେ, ସେଥିର୍ଲାଗି ମତେ ମୋର୍ ମନ୍ ଟିକେ ବି ଭଲ୍ ନାଇଁ ଲାଗ୍ବା। ସବୁ ଟ୍ରାଏ କରି ସାରିଲିନ, ମାନେ କେନୁ କାଣା ହେଇଛେ କେଁ ବୋଲି ସେଟା ବି କିନି କିଛି ବି ମାନେ ଜାନି ନାଇଁ ପାରବାର୍। ତ ମୁଇଁ କାହାକେ ପଚରାସି କାଣା ବୋଲି ଭାବୁଛେଁ, ୟୁଟ୍ୟୁବ୍ରେ ବି ସର୍ଚ୍ଚ ମାରି ମାରି ଦେଖିଲି, ଜାନି ନାଇଁ ପାରବାର୍। ତ ସେଥିର୍ଲାଗି ଟିକେ ମୋର୍ ମନ୍ ବି ଭଲ୍ ନାଇଁ ଲାଗ୍ବାର୍, ଆଉ ମୋର୍ ଭ୍ୟୁ ବି ନାଇଁ ଯିବାର୍। ମୋ ଚ୍ୟାନେଲ୍ର କାଣା ପ୍ରୋବ୍ଲେମ୍ ହେଇଛେ ମୁଇଁ ଜାନି ନାଇଁ ପାରବାର୍, କିନ୍ତୁ ଠିକ୍ ଠାକ୍ ଥିଲା, ଏବେ କାଣା ଗୁଟେ ହେଇଯାଇଛେ କହ ତ, ତ ସେଥିର୍ଲାଗି ବୋଲି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଉ କାଣା କର୍ମା, ମୁଇଁ ଇନୁ ଭିଡ଼ିଓକେ ଏଣ୍ଡ କରି ନଉଛେଁ। ଆଉ ରାତି ଫେର୍ କାଣା କାଣା ବନାମି, କାଣା କର୍ମି ଯେ ମୁଇଁ ନୁହେଁ ଭାବେ ତାଲି କିଛି। ତ ଚାଲୁନ୍, ମୁଇଁ ଚା ଚୁ ବି ପିଇଦେସି, ଆଉ ଚା ନାଇଁ ପିଇଲେ ହେନ୍ତି ବି ମୋର୍ ମୁଡ଼୍ ଆହୁରି ଅଫ୍ ହେଇଯାସି। ତ ମୁଇଁ ଚା ଚୁ ଟିକେ ପିଇଦେସି, ଆଉ ଚାଲୁନ୍, ଭିଡ଼ିଓକେ ଇନୁ ଏଣ୍ଡ କରି ନଉଛେଁ। ଆଉ କିନି ଆଉ ଆଗ୍କେ କିଛି କଣ୍ଟିନ୍ୟୁ ନାଇଁ କରେନ, ମତେ ଭଲ୍ ନାଇଁ ଲାଗୁଛେ। ତ ଯଦି ଆଜିର ଭିଡ଼ିଓ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ। ଯଦି ବେଶୀ ଭଲ୍ ଲାଗ୍ବା ବେଲେ ପ୍ଲିଜ୍ କମେଣ୍ଟ ଦେଇଥିବେ। ଆଜି ନହେଲେ କାଲି ତ କମେଣ୍ଟ ବକ୍ସ ଅନ୍ ହେବା, ଯେନ୍ତି ହଉ ମୁଇଁ କର୍ମି ହିଁ କର୍ମି, ଚେଷ୍ଟା କର୍ମି। ତ ମୁଇଁ ଦେଖ୍ମି ନ, କମେଣ୍ଟ କରିକି ବତାବି କେନ୍ତା ଲାଗୁଛେ ଭିଡ଼ିଓ ମାନେ, ଆଉ କେନ୍ ଟାଇପ୍ର ଭିଡ଼ିଓ ବନାମି ଯେ ବି ଟିକେ ବତାବେ, ସପୋର୍ଟ କରବେ, ଯେନ୍ତା କି ମୋର୍ ଟିକେ ଭ୍ୟୁ ଯିବା ଆଉ ଭାଇରାଲ୍ ହେବା ମୋର୍ ଭିଡ଼ିଓଟା। ତ ସେତ୍କି ହିଁ କହେମି, ଆଉ କାଣା କହେମି? ରିକ୍ୱେଷ୍ଟ କରୁଛେ ଯେ ମତେ ଟିକେ ବତାବେ। ଆଉ କେତେ ଜୋର୍ ଗରମ ବି ଲାଗୁଛେ ଦେଖୁନ୍ ତ, ପୁରା ଖରା ହେଇଯାଉଛେ, ବର୍ଷା ହେଇଯାଉଛେ, ସେଥିର୍ଲାଗି ଦିହି ପାଏନ୍ ବି ଭଲ୍ ନାଇଁ ରହେବାର୍। ହେଥିର୍ ଲାଗି ଯଦି ଆଜିର ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଫେର୍ ମିଲମା ଗୋଟେ ନ୍ୟୁ ଫ୍ରେଶ୍ ଭିଡ଼ିଓରେ, ସେତ୍କି ବେଲେ ତକ୍ ସମସ୍ତଙ୍କୁ ବାଏ। ବାଏ।